ଲୋ ଭାଙ୍ଗିବି ଗୋରୀ ତୋହ ଦୁଆରେ ଲୋ। ଭଲରେ ଭଲରେ ରାଜି, ଭଲରେ ଭଲରେ ରାଜି, ନହେଲେ ମୋ କଥାରେ ବୋତଲ ଭାଙ୍ଗିବି ଗୋରୀ ତୋହ ଦୁଆରେ ଲୋ, ବୋତଲ ଭାଙ୍ଗିବି ଗୋରୀ। ହାଏ ଫ୍ରେଣ୍ଡସ୍, ନମସ୍କାର। ଆପଣମାନକେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ବହୁତ ସ୍ୱାଗତ କରୁଛେଁ। ତ ଫ୍ରେଣ୍ଡସ୍, ଜାନିଥିବେ ଗୁଟେ କଣ୍ଟ୍ରୋଭର୍ସି ଚାଲିଛେ ରୁକୁ ସୁନା ହ୍ୟୁମାନ୍ ସାଗରକେ ନେଇକରି। ତ କଣ୍ଟ୍ରୋଭର୍ସିଟା ହେଉଛେ ଇଟା କି ଗୁଟେ ଜଗନ୍ନାଥ ଭଗବାନଙ୍କର ଗୁଟେ ଓଡ଼ିଆ ଭଜନ ଥିଲା, ତ ସେ ଗୀତର ସୁରେ ସୁରେ ଇମାନେ ଗୁଟେ ସମ୍ବଲପୁରୀ ଆଲବମ୍ ଗୀତ ଗାଇକରି ଟିକେ ହସି ମଜାକ ହେଉଛନ୍। ତ ଇଟାକେ ନେଇକରି କିଛି ଲୋକ୍ କ୍ୟାପିଟାଲ ଥାନାରେ ତାଙ୍କର୍ ନାଁ ଥି FIR କରିଛନ୍। ତ ଇଟା କେତେ ଦୂର ତକ୍ ଠିକ୍ ହେ, କେତେ ଦୂର ତକ୍ ଫେୟାର ହେ, ଏ ଭିଡ଼ିଓରେ ଜାନମା। ତ ଚାଲ। ଆସ, ଆସ, ଆସ ଆମର ନଲିଆ ତଲେ ବଲିଆ ଝୁରି ହଲ ବଲା ରେ ନଲିଆ, ମନ କାନି ଖେଲେଇ କରି, ମନ କାନି ଖେଲେଇ କରି ଛାପିକି ପକା ରେ ନଲିଆ ତଲେ ବଲିଆ ଝୁରି ହଲ। ତ ଏ ଭିଡ଼ିଓକେ ନେଇକରି ହିଁ ବିବାଦ ସୃଷ୍ଟି ହେଇଛେ। ଏ ଭିଡ଼ିଓଟା ଭାଇରାଲ ହେବାର ପରେ ହିଁ କିଛି ଲୋକ୍ ଯାଇକରି ତାଙ୍କର୍ ନାଁ ଥି କେସ୍ କରିଛନ୍। ତ ଭିଡ଼ିଓରେ ଦେଖବାକେ ପାଇଥିବେ ଯେ ଗୁଟେ ଫେମସ୍ ଜଗନ୍ନାଥ ଭଗବାନଙ୍କର ଭଜନ ଥିଲା, ଯେନ୍ ଭଜନର ସୁରେ ସୁରେ ଏମାନେ ସମ୍ବଲପୁରୀ ଗାନା ଗାଉଛନ୍। ତ କାଣା ଏଇଟା ପହେଲା ଥର ହେଇଛେ ନା ତାର ଆଗରୁ ହେଇଛେ, ସେଟା ବି ଦେଖିନୁ। ଲୋ ବୋତଲ ଭାଙ୍ଗିବି ଗୋରୀ ତୋହ ଦୁଆରେ ଲୋ। ଭଲରେ ଭଲରେ ରାଜି, ଭଲରେ ଭଲରେ ରାଜି, ନହେଲେ ମୋ କଥାରେ ବୋତଲ ଭାଙ୍ଗିବି ଗୋରୀ ତୋହ ଦୁଆରେ ଲୋ, ବୋତଲ ଭାଙ୍ଗିବି ଗୋରୀ। ଫ୍ରେଣ୍ଡସ୍, ଭିଡ଼ିଓ ଦେଖଲେ, ଇଟା ହଉଛେ ସେହି ଗୀତର ସ୍ୱର, ଯେନ୍ ଗୀତର ସ୍ୱରରେ ହ୍ୟୁମାନ୍ ସାଗର ଆଉ ରୁକୁ ସୁନା ଆଜି ଫସି ଯାଇଛନ୍। ତ ସେ ସୁରେ ଯେତେବେଲେ ଗୁଟେ ସିଙ୍ଗର ଗୀତ ଗାଇକରି ଷ୍ଟେଜ୍ରେ ପରଫର୍ମ କରୁଛେ, ଆଉ ଖାଲି ସେମାନେ ଏନ୍ଜୟ ନି କରବାର୍, ତାର୍ ସାଙ୍ଗେ ସାଙ୍ଗେ ଯେନ୍ ଅଡ଼ିଏନ୍ସ ଅଛନ୍, ସେମାନେ ବି ଏନ୍ଜୟ କରୁଛନ୍। ଏତେବେଲେ ତ କିଛି ବିବାଦ ନାଇଁ ଆସଲା। ତୋର ଦେଖିମି ସବୁଦିନେ, ଆଲୋ ଅଙ୍କେଇ ବଙ୍କେଇ କହିପାରିବିନି, ସିଧା କହୁଛୁ ମୁଇଁ। ଲୋ ପୋଡ଼ା ମୁହିଁ, ପ୍ୟାର ତତେ କରମି ଘାଇଁ ଘାଇଁ, ଲୋ ପୋଡ଼ା ମୁହିଁ, ପ୍ୟାର ତତେ କରମି ଘାଇଁ ଘାଇଁ। ତ ଫ୍ରେଣ୍ଡସ୍, ଭିଡ଼ିଓଟା ଦେଖଲେ, ଇଟା ହଉଛନ୍ ଆମର ଓଡ଼ିଆ ଇଣ୍ଡଷ୍ଟ୍ରିର ଜଣେ ଫେମସ୍ ଆର୍ଟିଷ୍ଟ, ଫେମସ୍ କଳାକାର ପପୁ ପମ୍ ପମ୍। ସେ ବି ଗୁଟେ ଓଡ଼ିଆ ଭଜନକେ ହିଁ ତାର୍ ସ୍ୱରରେ ହିଁ ଗୀତ ଗାଇଛନ୍, ଆଲବମ୍ ଗୀତ। କାଣା ଇଟା ଅପମାନ ନାଇଁ ସେ? ଯଦି ରୁକୁ ସୁନା ଗାଏଲାଟା ଅପମାନ ଆଏ ବେଲେ ଇଟା ବି ତ ଅପମାନ ହେବାର୍ କଥା। ଯଦି ରୁକୁ ସୁନା ଯଦି ଗାଏଲାକେ ତାର୍ ନାଁ ଥି FIR ହଉଛେ ବେଲେ ଇତାର୍ ନାଁ ଥି ବି FIR ହେବାର୍ କଥା। ଇଟା ତ କିଛି ନାଇଁ। ଆଉ ଗୁଟେ ଭିଡ଼ିଓ ଦେଖୁଛେଁ, ଦେଖୁନ୍। ବାବା, ସଞ୍ଜ ନ ହଉଣୁ ମଠ କବାଟ ଦବା। ଟିଭି ଜାଳି ଦୁହେଁ ମିଶି ବତି ପଢିବା। ବତି ଯଦି ଲିଭି ଯିବ କଣ କରିବା? ଆଲୋ ଅନ୍ଧାରରେ ଚିପି ଚିପି ମାଳା ଜପିବା। ମୁଁ ବାଙ୍ଗିରି ମାତା, ତୁମ ଠୁଣୁକା ବାବା। ସଞ୍ଜ ନ ହଉଣୁ ମଠ କବାଟ ଦବା। ଦେଖଲେ, ଏଥିରେ ସିଧା ସିଧା ହିନ୍ଦୁ ଧର୍ମର ବାବା ମାତା ମାନକେ ଅପମାନ କରାଯାଇଛେ, ପୁରା ସିଧା ହିନ୍ଦୁ ଧର୍ମକେ ହିଁ ଅପମାନ କରାଯାଇଛେ। ତାର୍ ଗାନାଟା ଅଶ୍ଳୀଳ ଅଛେ ଅଛେ, ତାର୍ ସାଙ୍ଗେ ସାଙ୍ଗେ ଭିଡ଼ିଓଟା ବି କେତେ ଅଶ୍ଳୀଳ ଅଛେ ଦେଖି ପାରୁଥିବେ। କାଣା ସେହି ଲୋକମାନେ ଏଇ ଭିଡ଼ିଓଟା ନାଇଁ ଦେଖି? ଆଉ ଯଦି ନାଇଁ ଦେଖି ବେଲେ ଏଇ ଭିଡ଼ିଓ ଦେଖିଲା ପରେ କାଣା ସେମାନେ ପପୁ ପମ୍ ପମ୍ର ନାଁ ଥି ବି FIR ଦେବେ? ଏଟା ହଉଛେ ପ୍ରଶ୍ନ। ଦେଖିଲେ ମତେ କହୁଛି ତୋର ଓଢ଼ଣୀ ଟିକେ ହଲେଇଲେ, ମାତା ଚିଲ୍ଲେଇଲେ, ମାତା ଚିଲ୍ଲେଇଲେ, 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 ହେ ମାତା ଚିଲ୍ଲେଇଲେ। ଏଟା ଗୁଟେ ଓଡ଼ିଆ ଫିଲ୍ମର ଗାନା ହରି ଓମ୍ ହରି, ଯେନ୍ଥିରେ ଅଭିନୟ କରିଥିଲେ ଆକାଶ। ତ ସିଧା ସିଧା ଦେଖି ପାରୁଥିବେ ଯେ ସେମାନେ ହିନ୍ଦୁ ଧର୍ମକେ ହିଁ ଅପମାନ କରୁଛନ୍। ତାର୍ ଭେଷଭୂଷାଟା କେନ୍ତା ଅଛେ ଦେଖୁନ୍, ଆର୍ ଗାନାଟା କେନ୍ତା ଅଶ୍ଳୀଳ ଅଛେ ଦେଖୁନ୍। ସିଧା ସିଧା ଅପମାନ କରାହେଇଛେ, କିନ୍ତୁ ସେତେବେଲେ କିଛି ବିବାଦ ସୃଷ୍ଟି ନାଇଁ ହେଲା। ସେତେବେଲେ ତ ନାଇଁ ହେଲା, ଛାଡ଼। କାଣା ଏବେ ଇ ଭିଡ଼ିଓ ଦେଖଲା ପରେ ଆପଣମାନେ ତାଙ୍କର୍ ଏଗେନଷ୍ଟରେ ବି କାର୍ଯ୍ୟାନୁଷ୍ଠାନ ଗ୍ରହଣ କରବେ କେଁ? ଏଟା ହେଲା ପ୍ରଶ୍ନ। କି ନା ମନୋଜ ଦାଦା ଯେନ୍ତା କହୁଛନ୍ କି ଗୁଟେ ଅଞ୍ଚଳକେ ନେଇକରି ଖାଲି ପକ୍ଷପାତ କରାହଉଛେ, ଠିକ୍ ସେନ୍ତା ଏ। କଥାଟା ହେଲା ଏଟା ନାଇଁ ସେ ଯେ ଆମେ ତାଙ୍କର୍ ଭୁଲକେ ଜଷ୍ଟିଫାଏ କରୁଛୁଁ କି ତାଙ୍କର୍ ଭୁଲରେ ସପୋର୍ଟ କରୁଛୁଁ। କଥାଟା ହେଲା ଏଟା ଏ କି ମାନେ ଜଣେ ଯେତେବେଲେ କରୁଛେ ସେତାକେ କିଛି କାର୍ଯ୍ୟାନୁଷ୍ଠାନ ନିଆ ନି ଯିବାର୍, ଆଉ ଗୁଟେ ଅଞ୍ଚଳର ଲୋକ୍ ଯେତେବେଲେ କରୁଛେ ସେତାର୍ ଏଗେନଷ୍ଟରେ କାଁ ଗୋଟେ କାର୍ଯ୍ୟାନୁଷ୍ଠାନ ନିଆଯାଉଛେ। ଯଦି ଭୁଲ ଦୁହି ଜଣ ସମାନ କରିଛନ୍ ବୋଲେ ତାଙ୍କର୍ ଲାଗି ସଜାଟା ବି ସମାନ ହେବାର୍ କଥା। କିନ୍ତୁ